Guys, welcome to our mini vlog. ଚାଲୁନ୍, ଆଜି ବଜାର ଯେନ ବସେ ସେନକେ ଦେଖି ଯିମା। ଏଇଟା ବହୁତ ବଡ଼ ଏରିଆଟେ ଅଛେ ଏନୁ। ସୋମବାର ଦିନ ଏକା ଖାଲି ବସସି, ସ୍ପେସ୍ ବି ବଢ଼ିଆ ଅଛେ। ଏଇଟା ମାଛ ବଜାର, ଯେନ୍ଟା ଖାଲି ଫିସ୍ ବସସି ଇନୁ। ଇଆଡ଼େ କଞ୍ଚା ତୁନ୍ ଶାଗ୍ ମାନେ ବସସି, ମାନେ ତାକର୍ ଭାଗ୍ ଭାଗ୍ କରିଦେଇଛନ୍, ଯେନ୍ଟା କି ବଢ଼ିଆ ଦିଶସି ଦେଖବାର୍ କେ ବି। ଆଉ ଏଇଟା ମାନେ ବାହାରେ ବି ବସଉଥିଲେ, ରୋଡ୍ ସାଇଡ୍ରେ ବି। ରୋଡ୍ ସାଇଡ୍ରେ ମାନେ ଆକ୍ସିଡେଣ୍ଟ ଫେକ୍ସିଡେଣ୍ଟ ଅର୍ ଲୋକ୍ ଜାମ୍ ଭିଡ଼ ଲାଗି ବୋଲି ମାନେ ସବୁ ଭିତରକେ ଆନି ପକଉଛନ୍ ଏଥର ଏକା। ଆଉ ଆପଣଙ୍କୁ ମାନେ ଯେନ୍ ଦିନ ମାନେ ବସିଥିବା ବଜାର, ସେଥିର ବି ଭ୍ଲଗ୍ଟେ ଆନମି, ଦେଖବେ। ଏଟା ଯେନ୍ ଗେଟ୍ଟେ ଦେଖୁଛନ୍, ଏଟା ହଉଛେ ଏକ୍ଜିଟ୍ ଗେଟ୍। ଏଟା ଇନ ସବୁ ଗୁପଚୁପ୍, ମିକ୍ସଚର୍ ଯାହା ଅଛି ସବୁ ବସସି। ଏଟା ମାନେ ଭଡ଼ା ଭୁଡ଼ି ଦେବାର୍ ଲାଗି ଏଟା ସବୁ ବନା ହେଇଛେ। କାଲି ସୋମବାର ଥିଲା, ସେଥିର ଲାଗି ଏଟା ବଜାର ବସିଥିଲା, ସବୁ ଟମାଟୋ ଗୁଡ଼ା ପଡ଼ିଛେ ଏଟା। ଆଉ କାଁ କରିବି, ନି ପକାବେ, ଶସ୍ତା ଯେହେତୁ ଏ। ଏଟା ହଉଛେ ମାନେ ୱେଲକମ୍ ଗେଟ୍ଟା, ଇନୁ ସବୁ କପଡ଼ା ଲତା ସାଇଡ୍ ଆଡ଼େ ରଖା ହେସି। ତ ଦେଖଲେ, ଆଉ ଏଇଟା ଆମେ ଘରକେ ପଲେଇ ଆସିଲୁନୁ। ଆଜି ଟିକେ ପିଜା ଖାଇବାର୍ ଲାଗି ବହୁତ ଇଚ୍ଛା ଥିଲା, ତ ପିଜା ଆନିକରି ଆମେ ଖାଇଲୁ। ତ ରଖୁଛେଁ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍।